ଦର୍ଶକ ବନ୍ଧୁ, ନମସ୍କାର। ଆଜି ଗୋଟେ ବହୁତ ବଢ଼ିଆ ଦିନ ଏ। ଆଜି ଆମର ଏ ଧର୍ମଗଡ଼ ଭୀମଖୋଜ ପଡ଼ାରେ, ଭୀମଖୋଜ ପଡ଼ାର କଳାକାର ଗୁଡ଼ିକେ ନେଇକରି ଗୋଟେ ନାଟକ ରଙ୍ଗମଞ୍ଚ ହଉଛେ। ତ ସେ ନାଟକ ଦେଖବାର୍ ଲାଗି ଆମେ ଆସିଥିଲୁ। ତ ବର୍ତ୍ତମାନ ଆମେ ସେ ନାଟର ଗୋଟେ କଳାକାରକେ ସାକ୍ଷାତ କରିଛୁ। ସେ କଳାକାର ଭାଇକେ ଭେଟି କରି ତାଙ୍କର ବାବଦେ କିଛି ବୁଝମା ଆଉ ସେ ନାଟ ବାବଦରେ କିଛି ଜାନମା। ନମସ୍କାର ଆଜ୍ଞା, ଆପଣଙ୍କର ପରିଚୟ ଟିକେ ପ୍ରଥମେ ଦିଅ ଆମର କଳାକାର ଭାଇମାନକେ, ଆମର ଦର୍ଶକ ବନ୍ଧୁମାନକେ। ଆଜ୍ଞା, ମୁଇଁ ହଉଛେଁ ପଦମପୁର ଗ୍ରାମ, ରେଙ୍ଗସାପାଲି ପଞ୍ଚାୟତ, ଗୋଲାମୁଣ୍ଡା ବ୍ଲକର। ମୁଇଁ ଆଜ୍ଞା ଇ କଳାକାର ଲାଇନ୍କେ ବର୍ଷ ହେଇଗଲା ଆସିକିନା। ମୁଇଁ ଛୋଟ ବେଲେ ଆମର ଗାଁ ପଦମପୁର ନେ ଛୋଟ ବେଲେ ହିରୋଇନ୍ ରୋଲ୍ କରିଥିଲି, ଛୋଟିଆ ହିରୋଇନ୍। ଆଚ୍ଛା, ଆଚ୍ଛା। ତାରପରେ ଆସ୍ତେ ଆସ୍ତେ ଆମର ଗାଁନେ ନାଇଁ, ଆର୍ ଗୋଟେ ଗାଁନେ ମକେ ଡାକଲେ। ଡାକଲା ପରେ ମୁଇଁ କମେଡି ରୋଲ୍ କଲି। କଲା ପରେ ପୁଟିଆଚୁରାନୁ ଜୁନାଗଡ଼ ଗଲି, ଜୁନାଗଡ଼ନୁ ପିତାଗୁଡ଼ା, ପିତାଗୁଡ଼ାନୁ ଏତିକି ଆସିଛେଁ ଆଜ୍ଞା। ପାଲି ପଦମପୁର। ଏତେ ଦୂର ଆସିକରି ଭୀମଖୋଜ ନାଟରେ ଯେନ୍ ଅଂଶଗ୍ରହଣ କଲେ, ଯେ କେନ୍ତା କରି କଲେ ସେ କଥା ଟିକେ କହନ୍ ହେଲେ। ଆଜ୍ଞା, ଇତିନେ ଗୋଟେ ମୋର୍ ସାଙ୍ଗ ଗୋଟେ ଅଛନ୍, ହିରୋଇନ୍, ଯେନ୍ ମାନେ ହିରୋଇନ୍ କରଛନ୍, ସେମାନେ ଏକା କଣ୍ଟାକ୍ଟ କଲେ ଯେ ଆମର୍ ନେ କମେଡି ରୋଲ୍ ଗୋଟେ କମି ଯାଇଛେ, ତମେ ଟିକେ ଆସ, ଆମକେ ଟିକେ ସହଯୋଗ କର ବଏଲା, ମୁଇଁ ଆସଲି ଆଜ୍ଞା। ଧନ୍ୟବାଦ। ତମେ ଏତ୍କି ଦୂର ଲୋକ୍ ଆସିକରି ଭୀମଖୋଜ ପଡ଼ାରେ ଯେନ୍ କମେଡି ରୋଲ୍ କରୁଛ, ଆଚ୍ଛା, ଏ କମେଡି ରୋଲ୍ର ନାଁ କାଣା ଏ? ଚାଲାକ୍, ଚାଲାକ୍। ଚାଲାକ୍। ଆଚ୍ଛା, ଏ ନାଟର ନାଁ ଜାନଛ କି? ହଁ ଆଜ୍ଞା। ଅଧା ରହିଗଲା ସପନ ମୋର, ପିନ୍ଧିଲି ମୁଁ ଆଉ କା ସିନ୍ଦୁର। ବହୁତ ବଢ଼ିଆ କଥା। ଆଚ୍ଛା, ଆପଣ ଇନ ଚାଲାକ୍ ରୋଲ୍ କରୁଛନ୍। ଆଜ୍ଞା। ଆଚ୍ଛା, ଏ ଚାଲାକ୍ ରୋଲ୍ରେ, ଏଇଟା ତ କମେଡି ରୋଲ୍ ହେ। ଆଜ୍ଞା। ଆଚ୍ଛା, କମେଡି ରୋଲ୍ର କି ଗୀତ ଫିତ ଅଛେ ଟିକେ କହେବ ହେଲେ? ଅଛେ ଆଜ୍ଞା, ଅଛି। ଏ ମାଇଜି ନାଇଁ ନା ମୋର, ମୋର ମେଲା ହୋଇଛେ ଘର। ଏ ମାଇଜି ନାଇଁ ନା ମୋର, ମୋର ମେଲା ହୋଇଛେ ଘର। କେନ୍ତା କର୍ମି, କାଣା କର୍ମି, କେନ୍ତା କର୍ମି, କାଣା କର୍ମି, ବୁଦ୍ଧି ହେଇଗଲା ବନା। ଏ ଦଦା, ଏ କକା, ଏ ବବା, ଯେନ ଦେଖଲି ଚନା, ମୁଇଁ ସେନ ବାସି ଘନା। ମାଇଜି ନାଇଁ ନା ମୋର, ମୋର ମେଲା ହୋଇଛେ ଘର। ବହୁତ ବଢ଼ିଆ ଲାଗଲା ଗୀତ ଗୋଟେ ଶୁନିକରି। ଆଚ୍ଛା, ଇନା ବୋଲେ କମେଡି ତ କଥା ବହୁତ ମଜା ଲାଗ୍ସି। କଥା ପଦେ କଲେ ବହୁତ ଭଲ୍ ଲାଗତା। ମୋ ନାଁ ହଉଛେ ଚାଲାକ୍। ଓ ମାଇ ଗଡ୍, ପୁରା କରିଦେବେ ଖଲାସ। ମାଗୋ, ଓ ମାଇ ଗଡ୍, ଭାଙ୍ଗି ଯିବା ଖଟ୍। ଆଏ, ଯେନ୍ତା ଲାଗୁଛେ, ଇ ପାଖେ। ନାଇଁ କନା, ବୁଆ, ବୁଆ, ବୁଆ ଗୋ। ବହୁତ ଭଲ୍ ଲାଗଲା, ସେ ଯାହା ହଉ। ଆଚ୍ଛା, ଆପଣ କେତେ ବର୍ଷ ହେଲା କମେଡି ରୋଲ୍ କରୁଛନ୍? ଆଜ୍ଞା, ମୁଇଁ ଇଟା ହେଲା 3 ବର୍ଷ ହେଲା ଆଜ୍ଞା। 3 ବର୍ଷ ହେଲା। ଆଜ୍ଞା। ୟାର ଆଗେ କେନ୍ ଗାଁ ନାଟ କରୁଥିଲେ? ଆଜ୍ଞା, ପୁଟିଆଚୁରାନେ କରିଥିଲି। ପୁଟିଆଚୁରା ତାଙ୍କର ନିଜର ଗାଁରେ ଏକା? ହଁ, ଆଜ୍ଞା। ସେନେ ବି କମେଡି ରୋଲ୍ କରୁଥିଲେ? ଆଜ୍ଞା। ଆଚ୍ଛା, ସେନ ଗୀତ ଫିତ ଟିକେ ମନେ ଅଛେ କି? ଅଛେ ଆଜ୍ଞା, ଅଛେ। ଟିକେ କହନ୍। ଏ ମଉଲିର ନିଶା, ଏ ମଉଲିର ନିଶା, ବହି କରି ଦେଉଛେ ଗାଉଟା ବସା, ଏ ମଉଲିର ନିଶା। ଏ ଲାଲ ଗୋଡ଼ ସାଙ୍ଗେ କୁକୁଡ଼ା ଭଜା, ଲାଗୁଛେ କେନ୍ତା ମଜା, ବାଇରେ ଲାଗୁଛେ କେନ୍ତା ମଜା। ଆଙ୍ଗୁଠି ମଝିରେ ସିଗାରେଟ ଧରି, ଆଙ୍ଗୁଠି ମଝିରେ ସିଗାରେଟ ଧରି, ସେକେ ଗିଜି ଛାଣି ଦେଲେ ଲାଗୁଛେ ମଜା, ଏ ମଉଲିର ନିଶା। ବହି କରି ଦେଉଛେ ଗାଉଟା ବସା, ଏ ମଉଲିର ନିଶା। ବହୁତ ଭଲ୍ ଲାଗଲା ଗୀତ ଗୋଟେ ଶୁନିକରି, ଯାହା ହେଲେ ମଉଲିର ସର ନିଶା ନାଇଁ କେଁ? ଆଜ୍ଞା। ଆଚ୍ଛା, ଏନ୍ତା କମେଡି ଯେ ରୋଲ୍ କରୁଛ, ଲୋକ୍ ହସଉଛ, ଆଜ୍ଞା। ତମକେ ତ ହସା ଲାଗ୍ସି କି ନି ଲାଗେ? ନାଇଁ ଆଜ୍ଞା, ନାଇଁ ଲାଗେ। ନାଇଁ ଲାଗେ। ଆମେ ଯଦି ଅଭିନୟ କରମୁ, ଆମେ ହସମୁ ବୋଇଲେ ତ ଆମରଟା ଫଲପ ହେଇଯିବା ନା ଆଜ୍ଞା। ସେଥିର୍ଲାଗି ତମେ ତାର ଦର୍ଶକ ହସାବାର ଚେଷ୍ଟା କରସ। ଆଚ୍ଛା, ଯେତେନ୍ ରୋଲଟା କରୁଛ, ଇଟା ତମେ ତ ଯାହା ଜଣା ପଡୁଛେ, ପୁରାଣ ତ ଘୋଷି କରି ନି କରବାର୍, ତୋର ମନରେ କରୁଥିବ। ହଁ ଆଜ୍ଞା। ହଁ? ପୁରାଣ ନାଇଁ ଘୋଷବାର୍, ଏଟା ମୋର୍ ମନରୁ ଏକା ମୁଇଁ କରୁଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ନାଟ ଭିତରେ ସମଲା ବେଲେ ତାର ମାନେ ଆପେ ଆପେ ତାର ମାନେ ଗୋଟେ କମେଡିଟା ମନରୁ ବାହାରିସି। ମନରୁ ଏକା ବାହାରିଛେ ଆଜ୍ଞା। ଧନ୍ୟବାଦ। ଆଚ୍ଛା, ଗୋଟେ କଥା ନି କହେଲ ଯେ, ତମର ନାଁ ଟିକେ ନି କହେଲ ଯେ। ଆଜ୍ଞା, ମୋର୍ ନାଁ ହଉଛେ ଆଜ୍ଞା କାନାକର। ଆପଣ ଆସିକରି କାଇଁ ପଦମପୁରରୁ ଆସିକରି ଭୀମଖୋଜ ପଡ଼ାରେ ନାଟ କରୁଛନ୍, ନୂଆ ନାଟ କରି ଏତେ ଦୂର ଆସିକରି ଆପଣ ଏନେ କମେଡି ରୋଲ୍ ଅଭିନୟ କରୁଛନ୍, ବହୁତ ଭଲ୍ କଥା। ଆଚ୍ଛା, ଇନ ଯେନ୍ ଆପଣ ଆସିଲେ, ନାଟର ପରିଚାଳକ ଯେନ୍ ଅଛନ୍, ମ୍ୟାନେଜର ଯିଏ ଅଛନ୍, ସେ ଆପଣଙ୍କର ପ୍ରତି କାଣା ଭଲ୍ ସମ୍ପର୍କ ଅଛେ, କାଣା ଅଛେ? ଆଜ୍ଞା, ଭଲ୍ ସମ୍ପର୍କ ଅଛେ ଆଜ୍ଞା। ନାଟଟା ଯେନ୍ ହଉଛେ, ଇ ନାଟ କିଏ ଲେଖିଛନ୍? ତୁଲେଶ୍ୱର ନାୟକ ଆଜ୍ଞା। ତୁଲେଶ୍ୱର ନାୟକ ଲେଖିଛନ୍। ଆଚ୍ଛା, ଆଚ୍ଛା। ଆଚ୍ଛା, ଇନ ଯେନ୍ ନାଟ ମ୍ୟାନେଜର, ଇ ନାଟର ମ୍ୟାନେଜର ନାଁ ଜାନସ କି? ନରେଶ ଦାସ ଆଜ୍ଞା। ନରେଶ ଦାସ। ସେ ଯାହା ହଉ, ଆପଣ ଆସିକରି ଏତେ ଦୂର ନାଟ କରୁଛନ୍ ଯେ ଗୋଟେ କଥା କହେବି ଆପଣକେ। ଆଜ୍ଞା। କମେଡି ରୋଲଟା ଯେତେବେଲେ ହିରୋଇନ ସଙ୍ଗେ, ହିରୋଇନ ଆର୍ ଦାସୀ ମନି ବାହାରସନ୍ କେଁ, ସେ ସମୟରେ କମେଡି ଟିକେ ଭଲ୍ ଚାଲସି କମେଡି। ଆଜ୍ଞା। ସେ ସମୟରେ ଯଦି କଥାବାର୍ତ୍ତା ଗୀତ ଫିତ ଟିକେ ଅଛେ ବେଲେ କହେଲେ ଭଲ୍ ଲାଗତା। ଆଜ୍ଞା। ସେଥିର ମୁଇଁ ଗୋଟେ ଗୀତ କହି ଦଉଛେଁ। ଆଚ୍ଛା। ରକମ ରକମ ଚୁଡ଼ି ମୁଇଁ ଆନିଛେଁ ଲୋ ଧାଙ୍ଗରୀ। ହେ ଶସ୍ତା କରିଦେବି ତମର ଚେହେରା ଦେଖି କରି। ହେ ଚିପାନଟା କିରିଲାଟା କହ ଗୋ ସୁନ୍ଦରୀ। ହେ ଚୁଡ଼ି ବାଲା, ହେ ଚୁଡ଼ି ବାଲା, ମୁଇଁ ବିକି ଆନିଛେଁ। ତମେ ନିଅ ଗୋ ବାଛି କରି। ହେ ଚୁଡ଼ି ବାଲା, ମୁଇଁ ବିକି ଆନିଛେଁ। ତମେ ନିଅ ଗୋ ବାଛି କରି। ଲାଗି ଗୋଟେ। ଆଚ୍ଛା, ତମେ ତ ନାଟ କରୁଛ ବୋଲନ। ଆଜ୍ଞା। ଆଚ୍ଛା, ନାଟ କରି କରି ଆର୍ କାମ ହୁନା କାଣା କରୁଛ ଆରେ? ଆଜ୍ଞା, ପଢ଼ା ଲେଖା କରୁଛେଁ ଆଜ୍ଞା। ଏବେ କେନ୍ କ୍ଲାସ୍ ପଢୁଛନ୍? +2 ସରଲା ଆଜ୍ଞା। କେନେ ପଢୁଛନ୍ ଏଟା? କୁରୁଗୁଡ଼ା ନେ ପଢୁଥିଲି ଆଜ୍ଞା। କୁରୁଗୁଡ଼ାରେ ପଢୁଛ? ଆଜ୍ଞା। ଯାହା ହଉ, ପାଠ ପଢି କରି ଅଭିନୟ କରୁଛ। ଆର୍ ତମର ଘରର ଲୋକ୍ କାଣା କହେସନ୍? ଘରର ଲୋକ୍ ତ ଖୁବ୍ ସହଯୋଗ କରସନ୍। ତୁଇ ଗୋଟେ କଲା ଜାନିଛୁ, ଲୋକେ କଲା ପ୍ରଦର୍ଶନ କରବା ଲାଗି ତୁଇ ଯେନେ ଯିବାର ଅଛି ଯା ବୋଲିକିନା କହେସନ୍। ସେଥିର୍ଲାଗି ଘରର ବି ଅନୁମତି ଅଛେ। ଆଜ୍ଞା। ସେଥିର୍ଲାଗି ପାଠ ଶାଠ ପଢି କରି ବି ତାର୍ ମାନେ କଲାରେ ତୁମେ ପ୍ରଚାର କରୁଛ। ଜୀବନ ଯେ ଆଜ୍ଞା, କଲାଟେ ଏନ୍ତାଟା ଯେ ନାଇଁ ଯାଇକିନା ରହିନି। ଆଚ୍ଛା, ଆଚ୍ଛା। ହଁ, ସେଟା ତ ସତ୍ କଥା ହେ। କଲା ଛାଡ଼ିକରି ବଞ୍ଚି ନି ହୁଏ ନାଇଁ କେଁ? ଆଜ୍ଞା। ଯେ ଗୋଟେ କଳାକାର ସେ କିଏ ବି ନାଇଁ କେଁ ପଛଘୁଞ୍ଚା ନାଇଁ ଦିଏ। ତୁମେ ପାଠ ପଢି କରି ବି କଲା ପ୍ରଦର୍ଶନ କରୁଛ, ପାଠ ବି ପଢୁଛ, ବହୁତ ଭଲ୍ କଥା ହେ। ଆଚ୍ଛା, କରୁଛ। ଆଜ୍ଞା। ଆଜି ତୁମକୁ କେନ୍ତା ଲାଗୁଛେ ସେ କଥା ଟିକେ କହ ହେଲେ। ଆଜି ଖୁବ୍ ବଢ଼ିଆ ଭଲ୍ ଲାଗୁଛେ ଆଜ୍ଞା। ଦର୍ଶକ ବି ଖୁବ୍ ଅଛନ୍ ଆର୍ ଖୁବ୍ ସୁନ୍ଦର ଲାଗୁଛେ। ସେ ଯାହା ହଉ, ତମେ ଇ ନାଟ କରବା ଭିତରେ ତମେ ଯେନ୍ ତମର ଅମୂଲ୍ୟ ସମୟକେ ନଷ୍ଟ କଲ, ଆର୍ ଆମକେ ଯେନ୍ ସାକ୍ଷାତକାର ଦେଲ, ତମର ବାବଦରେ କିଛି କହେଲ, ଆମର ଦର୍ଶକ ବନ୍ଧୁ ବି ଶୁନଲେ, ସେଥିର୍ ଲାଗି ଆମର ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମଙ୍ଗ ତରଫରୁ ତମକେ ଅଶେଷ ଅଶେଷ ଧନ୍ୟବାଦ। ଆଜ୍ଞା। ବନ୍ଧୁକୁ ମୋର ନମସ୍କାର। ଏହି ଚ୍ୟାନେଲକୁ ଲାଇକ୍ ଏବଂ ସବସ୍କ୍ରାଇବ୍ କରି ଭିଡ଼ିଓକୁ ସେୟାର କରନ୍ତୁ। ବହୁତ ଧନ୍ୟବାଦ।